ଜୟ ଜଗନ୍ନାଥ। ପୂଜା ଝିଲି କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜି ବନାମା ଆମେ ପନିର ତରକାରୀ, ଚାଲୁନ୍ ଦେଖମା। ତ ପନିର ତରକାରୀ ରାନ୍ଧବାର୍ ଲାଗି ମୁଇଁ ଗୁଟେ କଢ଼େଇ ନେଇଗଲି, ଆଉ ସବୁ ପନିପରିବାକେ ଛାନିକି ରଖିଦେଇଛେଁ। ତାରପରେ ହଲ୍ଦି ପାନି ପନିରକେ ଦେଇଦେଲି, ଆଉ ଗୁଟେ କଢ଼େଇ ନେଲି। ତାରପରେ ସେନେ ମୁଇଁ ଦେଇଦେଇଛେଁ ତେଲ୍, ତାରପରେ ପିଆଜ୍, ପାତଲଘଟା, ଲେସୁନ୍, ଅଦା, ତାପରେ କଞ୍ଚା ମିର୍ଚା ଆଉ କାଜୁ ଦେଇକିରି ଟିକେ ଭାଜି ଦେଇଛେଁ। ତାପରେ ମୁଇଁ ଦେଇଦେଇଛେଁ ସେନେ ଜିରା ଆଉ ଧନିଆ, ତାପରେ ଦେଇଦେଇଛେଁ ଶୁଖା ମିର୍ଚା, ସେଟାକେ ଟିକେ ଭଲସେ ଭାଜି ଦେଇଛେଁ। ମୁଇଁ ଦେଶୀ ଷ୍ଟାଇଲ୍‌ରେ ରାନ୍ଧ୍ମି ପନିର ତରକାରୀ, ତ ସେଟାକେ ଟିକେ ଭାଜି ଦେଇଛେଁ। ହାଲକା ହାଲକା ଭାଜିଲା ପରେ ଟିକେ ପାଏନ୍ ଦେଇକିରି ତାକେ ଟିକେ କଭର୍ କରିକିରି ରଖିଦେଇଛେଁ 2-4 ମିନିଟ୍। ତାପରେ ହେଇଗଲା, ତାପରେ ସେ କାଢ଼ି ଦେଇକିରି ଗୁଟେ ଜାଗାରେ ଥଣ୍ଡା କରବାର୍ ଲାଗି ରଖିଦେଇଛେଁ। ତାପରେ ସେ କଢ଼େଇନେ ଏକା ମୁଇଁ ନେଇଯାଇଛେଁ ଆଉ ଟିକେ ତେଲ୍, ତାପରେ ଦେଇଦେଇଛେଁ ସୁରସୋ, ତାପରେ ଦେଇଦେଇଛେଁ ମୁଇଁ ତେଜପତର୍। ତାପରେ ସେଟାକେ ଗ୍ରାଇଣ୍ଡିଙ୍ଗ କରିକରି ଯେନ୍ ରଖିଥିଲି ସେଟା ସବୁ ଦେଇଦେଲି। ଆଉ ଟିକେ ଭଲସେ କଷିନେମି। ତାପରେ ମୁଇଁ ସେନେ ଦେଇଦେଇଛେଁ ଗୁଣ୍ଡ ମସଲା ମାନେ, ପନିର ମସଲା, ଜୟଗୁରୁ ମସଲା, ମିର୍ଚା ଗୁଣ୍ଡ, ହଲ୍ଦି, ନୁନ୍, ତାପରେ ଗରମ ମସଲା ସବୁକେ ଦେଇକରି ଭଲସେ ମିକ୍ସ କରିଦେଇଛେଁ। ତ ଯେନ୍‌ମାନେ ବି ଆମ ଚ୍ୟାନେଲ୍‌କେ ନୂଆ ଆସିଛନ୍, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓଟା ଭଲ୍ ଲାଗଲେ କମେଣ୍ଟ କରବେ। ତ ଦେଖୁନ୍, ଭଲସେ ମୁଇଁ ଟିକେ ଭାଜିଦେଲି। ତାରପରେ ମୁଇଁ କଞ୍ଚା ମଟର୍‌କେ ନାଇଁ ସିଝେଇ, ମସଲାନେ ଦେଇଦେଲେ ବି ସିଝି ଯାଏସି, ସେଥିର୍ଲାଗି ମସଲାନେ ଦେଇଦେଲି ଆର୍ ଭଲସେ ମିକ୍ସ କରିଦେଲି। ତାପରେ ବି ବାକି ଯେନ୍ ପନିପରିବା ଆଉ ପନିର୍ ରଖିଥିଲି, ସେଟା ସବୁ ଦେଇଦେଲି। ତାପରେ ଭଲସେ ମିକ୍ସ କରିଦେମି। ଦେଖୁନ୍, ଭଲସେ ମିକ୍ସ କରିଦେଲିନ। ତାପରେ ମୁଇଁ 2-4 ମିନିଟ୍ ଫେର୍ ଢାପିକି ରଖିଦେମି। ତାପରେ 2-4 ମିନିଟ୍ ଗଲା ପରେ ସେନେ ମୁଇଁ ଦେଇ ଦଉଛେଁ ଗରମ ପାଏନ୍। ଗରମ ପାଏନ୍ ଦେଲେ କାଣା ହେସି ନା, ଯେନ୍ ତରକାରୀନେ ବି ହଉ, ତାର ଟେଷ୍ଟଟା ସେନ୍ତା ଏକା ଥିସି, ନାଇଁ ବଦଲି। ଆର୍ କଞ୍ଚା ପାଏନ୍ ଦେଇଦେଲେ ଟିକେ ଟେଷ୍ଟଟା ବଦଲି ଯାଏସି। ତାପରେ ପାଏନ୍ ଦେଇ ସାରିଲା ପରେ ଭଲସେ ମୁଇଁ ମିକ୍ସ କରିଦେଲି। ତାପରେ ଦେଖୁନ୍, ତରକାରୀ ସବୁ ଫୁଟିଗଲା। ତାପରେ ମୁଇଁ ସେନ ଧନିଆ ପତର୍ ଦେଇକିରି ଗ୍ୟାସ୍‌କେ ବନ୍ଦ କରିଦେମି। ତ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବେ। ତ ଦେଖୁନ୍, ପାଖୁ ଦେଖେଇ ଦଉଛେଁ ପନିର୍ ତରକାରୀର କେନ୍ତା ଦିଶୁଛେ।